ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ପ୍ରସଙ୍ଗ ନେଇକରି, ଚର୍ଚ୍ଚିତ ପ୍ରସଙ୍ଗ ନେଇକରି, ଯେନ୍ଟା ସବୁଆଡ଼େ ଚର୍ଚ୍ଚା ହଉଛେ। ନିଶ୍ଚିତ ଭାବରେ ସେ ବିଷୟବସ୍ତୁ ଉପରେ ଆମେ ଯିମା, କିନ୍ତୁ ତାର୍ ଆଘରୁ ଆମେ ଆଜ୍ କଥା ହେମା। ଦୁଇଟା ଆମର୍ ବିଷୟବସ୍ତୁ ଅଛେ, ଯେନ୍ଟା ଛୋଟ ଛୋଟ କଥା, ଖବର ଦେବାର କଥା, ସୂଚନା ଆପଣକେ, ସେ ବାବଦରେ ମୁଇଁ ଆପଣକେ ସୂଚନା ଦଉଛେଁ। ପ୍ରଥମେ ତ ଯେନ୍ଟା କି ଆମେ କିଛି ଦିନ ଆଘରୁ ଯେନ୍ତା ଏଇ ଯେନ୍ ଚୁରା କୋଇଲା ବାବଦରେ ଯେନ୍ତା ଜରଙ୍ଗଲେରେ ଗଚ୍ଛିତ ହେଇକରି ରହୁଥିଲା ରୋଡ ତରାରେ, ତାର୍ ବିଷୟରେ ଆମେ ଗୁଟେ ଏପିସୋଡ କରିଥିଲା, ନିଶ୍ଚିତ ଭାବରେ ଆପଣମାନେ ଦେଖିଥିବେ। ଆଉ ତାର୍ ଉପରେ ପୋଲିସ ବିଭାଗ ପଦକ୍ଷେପ ବି ନେଇଛେ ଏଖେନ୍, ଆଉ ସଚେତନ ବି ଅଛେ ପୋଲିସ ବିଭାଗ, ଆଉ କାର୍ଯ୍ୟାନୁଷ୍ଠାନ ସବୁ ଗ୍ରହଣ କରୁଛେ। ଯାହା ଜଣା ପଡ଼ଲା, ସୂଚନା ମିଲଲା ଯେ କାଏଲ୍ ବି ହେନ୍ତା ଗୁଟେ ଗାଡ଼ିକେ ବଡ଼ଗାଁ ପୋଲିସ ଧରିଛେ, ଆପଣଙ୍କର ଚୋରା କୋଇଲା ନେଇକରି ଯାଉଥିଲା। ନିଶ୍ଚିତ ଭାବରେ ଏଖେନ୍ ବଡ଼ଗାଁ ପୋଲିସ ସକ୍ରିୟ ହେଇଯାଇଛେ। ସେଥିର୍ ଲାଗି ବଡ଼ଗାଁ ପୋଲିସକେ ବି ଧନ୍ୟବାଦ ଦେବାର କଥା ଯେ ଇ ଚୁରା କୋଇଲା କାରବାରକେ ବନ୍ଦ କରବାର ଲାଗି ସେ ବି ଏଖେନ୍ କଠୋର କାର୍ଯ୍ୟାନୁଷ୍ଠାନ ଗ୍ରହଣ କରୁଛେ। ସେଥିର୍ ଲାଗି ତାଙ୍କେ ବହୁତ ବହୁତ ଧନ୍ୟବାଦ। ଆଗାମୀ ଦିନରେ ବି ଏନ୍ତା ଭଲ୍ କାମ କରବେ କହିକିରି ନିଶ୍ଚିତ ଭାବରେ ଆମେ ବଡ଼ଗାଁ ପୋଲିସ ସାଙ୍ଗେ ସାଙ୍ଗେ ଆମର ସୁନ୍ଦରଗଡ଼ ପୋଲିସନୁ ବି ଆଶା ରଖମା। ତାରନୁ ଆଉ ଗୁଟେ ବିଷୟବସ୍ତୁ ଉପରେ ଯିମା ଦର୍ଶକ ବନ୍ଧୁ। ଏଖେନ୍ ଯେନ୍ତା ଓଡ଼ିଶା ସରକାର ଗୁଟେ ବାହାର କରିଛନ୍ ଯେ ମାନେ ଗଭୀର ନଳକୂପ ପ୍ରୋଜେକ୍ଟ ଗୁଟେ ବାହାର କରିଛନ୍, ଯେନ୍ଟା କି ଆପଣଙ୍କର ଲିଫ୍ଟ ଇରିଗେସନ୍ ଆପଣଙ୍କର ଚାଷ ଉପଯୋଗୀ ଜମିରେ କରବେ କହିକିରି, ଯାହାର 5 ଏକର ଜାଗା ଥିବା, ସେମାନେ କମ୍ ପଇସାରେ ପ୍ରାୟ 20,000 ଟଙ୍କା ଜମା କରିକିରି ସେମାନେ ଗୁଟେ ନଲକୁଆଁ କରିପାରବେ ଆଉ ସେନୁ ତାଙ୍କର ଜମିକେ ଜଳସେଚିତ କରିପାରବେ କହିକିରି ସେଟା ବାହାରିଛେ। ଆଜକାଲ ହୁଏତ ତାର ଲାଷ୍ଟ ଡେଟ୍ ଅଛେ, କିନ୍ତୁ ଏଥି ଗୁଟେ କଥା ଅଛେ ଦର୍ଶକ ବନ୍ଧୁ, ଯେହେନ୍ଥିର୍ ଲାଗି ଆଜ୍ ଆମେ ଏଇଟା ଏଖେନ୍ ମୁଇଁ ଆପଣକେ କହୁଛେଁ ଯେ ସେଥିର୍ ଲାଗି ଯେନ୍ 20,000 ଟଙ୍କା ଜମା କରି ପଡୁଛେ, ସରକାର ସିଷ୍ଟମ ଦେଖୁନ୍ ଯେ ସେଟା ଗୁଟେ ନିର୍ଦ୍ଦିଷ୍ଟ ଗୁଟେ ବ୍ୟାଙ୍କରେ ସେଟା ଆପଣମାନେ ଯାଇକରି ଜମା କରିକେ ଯେ ପଡୁଛେ, ତାର ଅନଲାଇନ୍ ସିଷ୍ଟମ କିଛି ନିନ। ଆପଣକେ ସେ ବ୍ୟାଙ୍କରେ ଯାଇକରି ଜମା ପଡୁଛେ। ଯଦି ସେଟା ବିଭିନ୍ନ ବ୍ୟାଙ୍କରେ ଜମା ହେଇ ପାରୁଥିତା, ନିଶ୍ଚିତ ଭାବରେ ସେ ତାର ସମୟ ତ ଗଲାନ। କିନ୍ତୁ ସରକାରଙ୍କର ସିଷ୍ଟମ ଦେଖୁନ୍ ଯେ ସବୁ ବ୍ୟାଙ୍କରେ ଜମା ହେଲେ ବି କାଁ ଅସୁବିଧା? ଗୁଟେ ଆକାଉଣ୍ଟରେ ଜମା ହେଇତା ଯେ ଗଭର୍ନମେଣ୍ଟ ଆକାଉଣ୍ଟରେ, ଯେନ୍ସି ବ୍ୟାଙ୍କ ନୁ ହେଲେ ଲୋକମାନକେ ସୁବିଧା ହେଇଥିତା। କିନ୍ତୁ ସରକାର ନିର୍ଦ୍ଦିଷ୍ଟ ଗୁଟେ ବ୍ୟାଙ୍କରେ ଜମା କରିକା ଯେ କହିଛନ୍, ଆଉ ଲୋକମାନେ ଦେଖବେ ମାନେ ସେ ବ୍ୟାଙ୍କର ଆଘେ ପୁରା ଧାଡ଼ି ବାନ୍ଧିକରି ଠିଆ ହେଇଛନ୍ ସେ ମେନ୍ ରୋଡରେ। ନିଶ୍ଚିତ ଭାବରେ ବହୁତ ଜାଗାରେ ଯେନ୍ତା ମୁଇଁ ଆଘରୁ ବି କହିଛେଁ, ଆମର ପାର୍କିଂ ଅସୁବିଧା ଅଛେ। ଆଉ କିନ୍ତୁ ଯେନ୍ ପ୍ରତିଷ୍ଠାନ ଗରା, ବ୍ୟାଙ୍କ ହଉ, ଦୁକାନ ଗରା ହଉ, ସବୁ ଗଢ଼ି ଉଠିଛେ। ଆଉ ସେଥିର୍ ଲାଗି ମାନେ ଲୋକମାନେ ଦେଖୁନ୍ ଦେଖୁନ୍ ରୋଡରେ ଠିଆ ହେଇକରି ହଇରାଣ ହଉଛନ୍, ସେ ବାଟେ ଗାଡ଼ି ଯାଉଛେ, ଦୁର୍ଘଟଣା ହେବାର ବି ଡର ଅଛେ। କିନ୍ତୁ ସରକାର ନୀତି ନିୟମ ଦେଖୁନ୍ ଯେ କେନ୍ତା ନୀତି ସବୁ କରସନ୍ ଯେ ସବୁବେଲେ ପବ୍ଲିକ ହଇରାଣ ହେସି। ନୋଟବନ୍ଦୀ ହେଲେ ପବ୍ଲିକ ହଇରାଣ ହେବା, ଯେତେବେଲେ କୋରୋନାର ଟୀକାକରଣ ହେବା ସେତେବେଲେ ହଇରାଣ ହେବା। ଏଖେନ୍ ଦେଖୁନ୍ ନଲକୁଆଁର ପଇସା ଜମା କରବେ ଯେ ସେଟା ବି ସାଧାରଣ ଲୋକ ହଇରାଣ ହେବେ। ଦେଖୁନ୍ କେନ୍ତା ଆପଣ ବିଚାର କରବେ ଯେ ଆଗାମୀ ଦିନରେ ସରକାର ଇ ପ୍ରକାର ପଦକ୍ଷେପ ଗ୍ରହଣ ନି କରୁନ୍। ଆଉ ଯଦି ଏନ୍ତା କିଛି ସରକାରୀ ଜମା କରବାର ପଇସା ଅଛେ, ନିଶ୍ଚିତ ଭାବରେ ତାର ମାନେ ଭଲ୍ ଉପାୟ କରୁନ୍, ଯେନ୍ତା ସବୁ ବ୍ୟାଙ୍କରେ ଜମା ହେଇପାରବା ଆଉ ୟାକେ ଅନଲାଇନ୍ ଜମା ହେଇପାରବା, ହେନ୍ତା ଉପାୟ କରଲେ ବହୁତ ବଢ଼ିଆ ହେତା କହିକି ମୁଇଁ ଭାବୁଛେଁ। ଏଖେନ୍ ଦର୍ଶକ ବନ୍ଧୁ, ଆମେ ଆଜି ମୁଖ୍ୟ ବିଷୟବସ୍ତୁ ଉପରେ ଯିମା, ଯେନ୍ଥିର୍ ଲାଗି ଆପଣଙ୍କର ସାମ୍ନାଥି ମୁଇଁ ଆଇ ଯାଇଛେଁ ଯେ ଯେନ୍ତା କି ଆପଣମାନେ ଥମ୍ବନେଲ୍ ନୁ ବି ଜାନି ପକେଇଥିବେ ଯେ ଆଜିର୍ ବିଷୟବସ୍ତୁ କାଣା। ଆଜିର୍ ବିଷୟବସ୍ତୁଟା ବହୁତ ଗମ୍ଭୀର ମୁଦ୍ଦା ଏ। ନିଶ୍ଚିତ ଭାବରେ ଆପଣମାନେ ବିଭିନ୍ନ ସୋସିଆଲ ମିଡ଼ିଆରେ ହଉ କି ଗଣମାଧ୍ୟମରେ ହଉ ଦେଖିଥିବେ, କିନ୍ତୁ ବିଶେଷ ବିଶ୍ଳେଷଣ ମାନେ ଅଧିକାଂଶ ମିଡ଼ିଆରେ ସେଟା ପାଇ ନି ପାରନ୍। ଲୋକାଲ ମିଡ଼ିଆରେ ତ ଆପଣମାନେ ଛାଡ଼ି ଦଉନ୍, ଯେନ୍ଟା ରିଜନାଲ ମିଡ଼ିଆ ଅଛେ। ସେଥିର୍ ଲାଗି ମୁଇଁ ଆପଣମାନଙ୍କ ସାମ୍ନାଥି ଆଇଛେଁ ଯେ ଆମର ଆଞ୍ଚଳିକ ଭାଷାରେ, ମାନେ ସରଳ ଭାଷାରେ, ଯେନ୍ତା ଆମର ସୁନ୍ଦରଗଡ଼ି ଭାଷାରେ ମୁଇଁ ଆପଣମାନକେ ସେ ଘଟଣାର, ଗଭୀର ଘଟଣାର ମାନେ ବିଶ୍ଳେଷଣ ଦେବି। ଠିକ୍ ବୁଝିଛନ୍ ଦର୍ଶକ ବନ୍ଧୁ, ଆଜ୍ ମୁଇଁ ଆମର ଯେନ୍ ପାର୍ଲାମେଣ୍ଟରେ ଯେନ୍ ଏଖେନ୍ ସୁରକ୍ଷାର ଚୁକ୍ ହେଇଯାଇଛେ, ସେ ବିଷୟରେ ମୁଇଁ ଆପଣମାନଙ୍କର ସାମ୍ନାଥି ଆଜ୍ ପ୍ରସଙ୍ଗ ରଖବି ଯେ ଯେନ୍ତା ଇ ସୁରକ୍ଷା ଦୃଷ୍ଟିନୁ ପାର୍ଲାମେଣ୍ଟଟା କେତେ ସୁରକ୍ଷିତ ଅଛେ, ଆମର ସାଂସଦମାନେ କେତେ ସୁରକ୍ଷିତ ଅଛନ୍। ଆପଣମାନେ ନିଶ୍ଚିତ ଭାବରେ ଯେନ୍ ଇ ଘଟଣା ନୁ ଜାନି ପାରୁଥିବେ, ଯେନ୍ତା କି କିଛି ବରଷ ଆଗରୁ ଯେନ୍ତା କି ଆମର ପୁରୁଣା ପାର୍ଲାମେଣ୍ଟରେ ଯେନ୍ତା କି ଆତଙ୍କବାଦୀ ଢୁକି ଯାଇଥିଲେ ଏନ୍ତା ଡିସେମ୍ବର ମାସେ। ଭିତରକେ ତ ନି ଢୁକି, କିନ୍ତୁ ଏ କ୍ୟାମ୍ପସ୍ ଭିତରକେ ଢୁକିକିରି ନିଶ୍ଚିତ ଭାବରେ ବହୁତ ମାନେ ସୁରକ୍ଷା ଅଧିକାରୀ ବି ମୃତ୍ୟୁବରଣ କରିଥିଲେ ନିଶ୍ଚିତ ଭାବରେ, କିନ୍ତୁ ସଂସଦକେ କିଛି ନି ହେଇ। କିନ୍ତୁ ଏଖେନ୍ ଦେଖୁନ୍, ନୂତନ ସଂସଦ ଭବନ ଯେନ୍ଟା କି ଇ 6 ମାସ ହେଲା ଯେନ୍ ଆରମ୍ଭ ହେଇଛେ, କିନ୍ତୁ ତାର୍ ସୁରକ୍ଷା ବ୍ୟବସ୍ଥା କେନ୍ତା ଅଛେ, ଇଟା ତାର୍ ପୋଲ୍ ଖୁଲିଦେଲା ଦର୍ଶକ ବନ୍ଧୁ। ହଜାର ହଜାର କୋଟି ଟଙ୍କାରେ ନିର୍ମାଣ ହେଇଛେ ଆମର ନୂତନ ସଂସଦ ଭବନ, କିନ୍ତୁ ଦେଖୁନ୍ ସୁରକ୍ଷା ଦୃଷ୍ଟିନୁ କେତେ କମ୍ ସୁରକ୍ଷା ଅଛେ ଯେ ମାନେ ଲୋକ୍ ଢୁକି ଯାଉଛନ୍, ସାଧାରଣ ଲୋକ୍, ଆଉ ସେନେ ଯେ ଭିତରେ ଢୁକିକିରି ଯେନ୍ତା ସଂସଦ ଭବନରେ ସାଂସଦ ମାନେ ଅଛନ୍ ଆଉ ସେନେ ଯେନ୍ତା ସଂସଦୀୟ ପ୍ରକ୍ରିୟା ଚାଲୁଛେ, ସେଇ ଟାଇମ୍ ଥି ଢୁକିକିରି ସେନେ ନାରାବାଜି କରିକିରି ସ୍ମୋକ୍ ବମ୍, ଯେନ୍ଟା କି ବମ୍ ତ କୁହାଯାଇ ନି ପାରେ, ଧୂଆଁ ସେମାନେ ଛାଡ଼ିକିରି ତାଙ୍କର୍ ଦାବି କରୁଥିଲେ। ସେଟା ବି ଯେନ୍ଟା ବି ହଉ, କିଛି କ୍ଷୟକ୍ଷତି ନି ହେଲେ ବି ଏଟା ନିଶ୍ଚିତ ଭାବରେ ଆମର ଯେନ୍ ସଂସଦର ସୁରକ୍ଷା ଉପରେ ଗୁଟେ ବ୍ରିଚ୍ ମାନେ ତିଆରି କଲା, ଯେନ୍ଟା କି ମାନେ ବହୁତ ବଡ଼ ଗମ୍ଭୀର ମୁଦ୍ଦା ଏ। କିନ୍ତୁ ସରକାର ପୁରା ଏଟାକେ ସାଧାରଣ ହିସାବରେ ନେଇଯାଇଛନ୍। ଆଉ ତାର୍ ଉପରେ ନିଶ୍ଚିତ ଭାବରେ ଇନକ୍ୱାରି ହଉଛେ। ଆଉ ଯେନ୍ଟା କି ସଂସଦ ବାହାରେ ଦୁଇ ଜଣ ପ୍ରଦର୍ଶନ କରୁଥିଲେ, ସେମାନକେ ବି ଧରାଯାଇଛେ। ଆଉ ସଂସଦ ଭିତରେ ଯେନ୍ ମାନେ ପଶିଥିଲେ, ସେମାନକେ ବି ଧରାଯାଇଛେ। ଆଉ ବିଭିନ୍ନ ଧାରାରେ ସେମାନକେ, ଆତଙ୍କବାଦୀ ଗତିବିଧି ଧାରାରେ ସେମାନକେ ବୁକ୍ କରାଯାଇକିରି ସେଟା ଚାଲିଛେ, ତାର ଅନୁଧ୍ୟାନ ଚାଲିଛେ। ଆଉ ଆଗାମୀ ଦିନରେ ଜଣା ପଡ଼ବା ଯେ କାରଣଟା କାଣା। ଏଖେନ୍ ବିଭିନ୍ନ ଦଲ୍ ତାଙ୍କର ନିଜର ନିଜର ଭିତରେ ରାଜନୈତିକ ଦଲ୍ ମାନେ କାଦୁଅ ଫିଙ୍ଗା ଫିଙ୍ଗି ହେଇଯାଇଛନ୍। ସେଟା ତ ତାଙ୍କର ଚିରାଚରିତ କାମ ଏ ଦର୍ଶକ ବନ୍ଧୁ। ଗୁଟେ ଗଣତନ୍ତ୍ର, ଗୁଟେ ସୁସ୍ଥ ଗଣତନ୍ତ୍ରର ସେଟା କାମ ଏ, ସେମାନେ ତ କରବେ ତାଙ୍କର କାମ। କିନ୍ତୁ ଆମର ଇନେ ପ୍ରଶ୍ନ ହେଲା, ମୁଇଁ ଯେହେତୁ ଗଣମାଧ୍ୟମର ଗୁଟେ ପ୍ରତିନିଧି ଆଏ, ଗୁଟେ ସାମ୍ବାଦିକ ଆଏ, ନିଶ୍ଚିତ ଭାବରେ ଦେଶବାସୀମାନଙ୍କର ସାମ୍ନାରେ ଗୁଟେ କଥାଟେ ରଖବି, ପ୍ରଶ୍ନଟେ ରଖବି ଯେ ଆମର୍ ସଂସଦ ଦେଖୁନ୍, ଆମକେ ମଦର ଅଫ୍ ଡେମୋକ୍ରେସି କୁହାଯାଉଛେ, କିନ୍ତୁ ଦେଖୁନ୍ ଆମର୍ ସଂସଦ ଭିତରେ ଏନ୍ତା ଯଦି କିଏ ଯଦି ପଶିଯିବା, ତାର୍ ସୁରକ୍ଷା ବ୍ୟବସ୍ଥା କେନ୍ତା ଅଛେ? ତାର୍ ମାନେ ସରକାର ଇଟା ଜବାବ ନିଶ୍ଚିତ ଭାବରେ ଦେବାର କଥା ଯେ ଦେଖୁନ୍, ଏଖେନ୍ ଯାହା ବିଭିନ୍ନ ମାଧ୍ୟମରୁ ସୂଚନା ଯାହା ମିଲୁଛେ ଯେ ସେନେ ମାନେ ଫୁଲ୍ ବଡି ସ୍କାନର ବି ନି ଲାଗେ। ଆଉ ସେନେ ଏନ୍ତା ଢୁକିଗଲେ ଯଦି ସ୍କାନ୍ ହେଇ, ତାହେଲେ ନିଶ୍ଚିତ ଭାବରେ ଯେନ୍ ସ୍ମୋକ୍ ବମ୍ ଯେନ୍ ବୋତଲ ନେଇଥିଲେ ସେମାନେ, ଯେନ୍ଟା କି ଧୂଆଁ ଛାଡ଼ଲା ଭିତରେ, ସେଟା ବି ଜୁତା ଭିତରେ ଲୁକେଇକି ନେଇଥିଲେ। ଦେଖୁନ୍, ଜୁତା ତକ୍ ବି ଚେକିଂ ନି ହେବାର, ସେନେ ପଶି ଯାଇଥିଲେ ସେମାନେ। ଆଉ ଭିତରେ ଯାହା ହେଲା, ନିଶ୍ଚିତ ଭାବରେ ଆପଣମାନେ ବିଭିନ୍ନ ଗଣମାଧ୍ୟମରେ ଦେଖିଥିବେ ବି ସେଟା। କିନ୍ତୁ ପ୍ରଶ୍ନ କେନ୍ଟା ଉଠାବାର କଥା, ସେ ପ୍ରଶ୍ନକେ କେହି ନି ଉଠାବାର। ସରକାରୀ ଦଳ କହୁଛନ୍ ଯେ ଇଟାକେ ରାଜନୈତିକରଣ କରା ନି ଯାଉ। ନିଶ୍ଚିତ ଭାବରେ ଯେହେତୁ ଇଟା ଗଣତନ୍ତ୍ର ଶାସନ ଚାଲିଛେ ଆମର୍ ଦେଶରେ, ନିଶ୍ଚିତ ଭାବରେ ଇଟା ତ ରାଜନୈତିକରଣ ହେବା, ରାଜନୈତିକ ପାର୍ଟି ମାନେ ରାଜନୈତିକରଣ କରବେ, କିନ୍ତୁ ଦେଶବାସୀ ନିଶ୍ଚିତ ଭାବରେ ଗୁଟେ ପ୍ରଶ୍ନ ପଚରଉଛନ୍ ସରକାରକେ। ନିଶ୍ଚିତ ଭାବରେ ଦେଶବାସୀମାନଙ୍କର ମନ ଭିତରେ ପ୍ରଶ୍ନଟା ଅଛେ, ଆଉ ବହୁତ ଲୋକ ପଚାରୁଛନ୍ ବି ଯେ ଏତ୍କି ବଡ଼ ଚୁକ୍ କେନ୍ତା ହେଲା ଯେ କେହି ବି ଏନ୍ତା ପଶି ଯାଇଛନ୍ ଭିତରକେ। ନିଶ୍ଚିତ ଭାବରେ ଯେ MLA ମାନେ, ସେ MLA, ସରି, ସାଂସଦ ମାନେ ଯେନ୍ ମାନେ ପାସ୍ ଦେଇଛନ୍, ରେକମେଣ୍ଡ କରସନ୍ ସେମାନେ ସେକ୍ରେଟେରିଏଟ୍କେ ସଂସଦ ଭବନର ଯେ ଇମାନକେ ପାସ୍ ଦିଆଯାଉ, ଭିତରେ ଛଡ଼ା ଯାଉ କହିକିରି, ସେ ବି ଦାୟୀ। ନିଶ୍ଚିତ ଭାବରେ ସେଟା ସରକାରୀ ଦଳର ଗୁଟେ ଇଏ ଥିଲେ, ଆପଣଙ୍କର ସାଂସଦ ଥିଲେ, ସେ ପାସ୍ ଲାଗି ରେକମେଣ୍ଡ କରିଥିଲେ। ତାର ବାଦ ବିଭିନ୍ନ କଥା ବାହାରୁଛେ। ସରକାରୀ ଦଳ କହୁଛନ୍ ଯେ ମାନେ କଂଗ୍ରେସର ହାତ, କଂଗ୍ରେସ ବାଲେ କହୁଛନ୍ ଏଟା ବିଜେପି କଥାକେ ଇଆଡ଼େ ସିଆଡ଼େ କରୁଛେ। ସେଟା ଦର୍ଶକ ବନ୍ଧୁ ତାଙ୍କର କାମ ଆଏ, ସେଟା ରାଜନୈତିକ ଦଳର, ସେମାନେ କାଦୁଅ ଫିଙ୍ଗା ଫିଙ୍ଗି ହେବେ। କିନ୍ତୁ ସରକାରକେ ନିଶ୍ଚିତ ଭାବରେ ଦେଶବାସୀଙ୍କେ ଜବାବ ଦେବାର କଥା ଯେ ହଜାର ହଜାର କୋଟି ଟଙ୍କା ବ୍ୟୟରେ ନିର୍ମାଣ କରିକିରି ଆପଣ କାଁ ମାନେ ଇ ପ୍ରକାର ସୁରକ୍ଷା ବ୍ୟବସ୍ଥା କରିଛନ୍। ଆଉ ଏଖେନ୍ କହୁଛନ୍ ବିଭିନ୍ନ ଗଣମାଧ୍ୟମରେ ଯାହା ମୁଇଁ ପଢୁଛେଁ ଯେ ମାନେ ସୁରକ୍ଷା ଆହୁରି କଡ଼ାକଡ଼ି ହେବା କହିକିରି। ମାନେ ନିଶ୍ଚିତ ଭାବରେ ଇନୁ ଜଣା ପଡୁଛେ ଯେ ସଂସଦର ସୁରକ୍ଷା ସାଙ୍ଗେ ସାଲିସ କରାଯାଇଥିଲା ଯେ ଇଟା କଡ଼ାକଡ଼ି ଆଗରୁ ନି ଥାଇ ଏଖେନ୍ କଡ଼ାକଡ଼ି କରାଯିବାର ମାନେ କାଣା? ତାନୁ ଏଖେନ୍ ଯାହା ମୁଇଁ ବିଭିନ୍ନ ଗଣମାଧ୍ୟମ ବିଭିନ୍ନ ସୂଚନା ପାଉଥିଲି ଯେ ଏଖେନ୍ ମାନେ ବହୁତ ସୁରକ୍ଷା ବ୍ୟବସ୍ଥା କଡ଼ାକଡ଼ି କରିକେ ଯେ ଆହୁରି ଟେଣ୍ଡର କରାଯାଇଛେ କହିକିରି, ଫୁଲ୍ ବଡି ସ୍କାନର ନୁ ନେଇକିରି ବିଭିନ୍ନ ଆଉ ଡେଭଲପ୍ କରାଯିବା କହିକିରି, ଯେନ୍ଟା କି ରିସେପସନ୍ ଏରିଆକେ ଆହୁରି ଡେଭଲପ୍ କରାଯିବା କହିକିରି କୁହାଯାଉଛେ। କିନ୍ତୁ ଇନେ ପ୍ରଶ୍ନ ଉଠଲା ଦର୍ଶକ ବନ୍ଧୁ, ଯଦି ହଜାର ହଜାର କୋଟିରେ ଆପଣମାନେ ଫୁଲ୍ ପ୍ରୁଫ୍ ସୁରକ୍ଷା ବ୍ୟବସ୍ଥା କରି ନି ପାରି, ହେଲେ ଆଗାମୀ ଦିନରେ ସବୁଦିନ କାଁ ଇଟା ଡେଭଲପ୍ ହଉଥିବା କେନ୍ତା ସୁରକ୍ଷା ବ୍ୟବସ୍ଥା? ଯେନ୍ତା ଆମର୍ ଗୁଟେ ଲୋକାଲ୍ ଉଦାହରଣ ଦେବେ ହେଲେ, ଆମର୍ ବିଜଲି ବନ୍ଧ ଯେନ୍ତା ନିର୍ମାଣ ହଉଛେ, ସୌନ୍ଦର୍ଯ୍ୟକରଣ ହଉଛେ, ବରଷ ବରଷ ହେଇଗଲାନ, କୋଟି କୋଟି ଟଙ୍କା ବ୍ୟୟ ହେଲାନ, ଫିର୍ ବି ତାର୍ କାମ ନି ସରବା। ହେନ୍ତାକେ ପାର୍ଲାମେଣ୍ଟର କାମ କେଭେ ନି ସରେ। ପୁରୁଣା ପାର୍ଲାମେଣ୍ଟରେ ଯେନ୍ ବ୍ୟବସ୍ଥା ଥିଲା, ଦର୍ଶକ ଗ୍ୟାଲେରୀ ଯେନ୍ ଥିଲା, ଦର୍ଶକ ବନ୍ଧୁ, ସେ ଗ୍ୟାଲେରୀଟା ବହୁତ ହାଇଟ୍ରେ ଥିଲା। 9 ଫୁଟ 10 ଫୁଟରେ ଥିଲା, ସେନୁ ଜଣେ ଯେ ଡେଗବା ହେଲେ ନିଶ୍ଚିତ ଭାବରେ ସେଟାର ଆହତ ହେବା ନିଶ୍ଚିତ ଭାବରେ, ଆଉ ସେ ଇ ପ୍ରକାର କାରନାମା କରି ନି ପାରତା। କିନ୍ତୁ ସେ ସବୁ ଦେଖୁନ୍, ନୂତନ ସଂସଦ ଭବନ ନିର୍ମାଣ ଯେତେବେଲେ କରାଗଲା, ତାର ଯେନ୍ ଦର୍ଶକ ଗ୍ୟାଲେରୀ ଆଉ ଫ୍ଲୋରର ଯେନ୍ ବ୍ୟବଧାନଟା 5-6 ଫୁଟ ରଖାଗଲା, ଯାହା ନିଶ୍ଚିତ ଭାବରେ ଯେନ୍ ଉଦ୍ଧତକାରୀ ମାନେ ସଂସଦ ଭବନ ଭିତରକେ ଡେଗିକିରି ଯେନ୍ ଗେଲେ, ଦର୍ଶକ ଗ୍ୟାଲେରୀନୁ ଡେଗିକିରି ଇ ପ୍ରକାର ଉଦ୍ଧତ କାମ କଲେ। ଦେଖୁନ୍, ଏତ୍କି ବେଲ୍ ସବୁ ଇମାନେ ଧାଁ ଧପଡ଼ା କରୁଥିଲେ ଟେବୁଲନୁ ଟେବୁଲ, କିନ୍ତୁ ସେ ଭିତରେ ବି ସଂସଦ ଭବନରେ ଯେନ୍ ନିଯୁକ୍ତ ସୁରକ୍ଷା କର୍ମୀ ମାର୍ଶଲ ମାନେ ଆସିନି। ସେମାନେ କେନ୍ତେ ଥିଲେ ଯେ ବିଭିନ୍ନ, ମୁଇଁ ଯାହା ସୋସିଆଲ ମିଡ଼ିଆରେ ଦେଖୁଥିଲି, ବିଭିନ୍ନ ନେତା ମାନେ ବସିକିରି ହସୁଥିଲେ। ହୁଏତ ମାନେ ବହୁତ, ଆଉ କିଛିଟା ନେତା ସେମାନେ ଆଗେ ଆସିକିରି ସେମାନକେ ଧରଲେ, କାବୁ କରଲେ। ନିଶ୍ଚିତ ଭାବରେ ପଛେ ସୁରକ୍ଷା କର୍ମୀ ମାନେ ଆସିକିରି ସେମାନକେ ଧରଲେ। କିନ୍ତୁ ଇଟା ସଂସଦ ଭବନ ଭିତରେ ହେନ୍ତା ଯଦି ଯିଏ ବି ଢୁକି ଯିବା ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଇଟା ଆମର ଦେଶ ଲାଗି ବହୁତ ମାନେ ଗୁଟେ ଦୁଃଖର କଥା ଏ। ତାର ସାଙ୍ଗେ ସାଙ୍ଗେ ଏତ୍କି ବଡ଼ କେନ୍ତା ସୁରକ୍ଷାର ଚୁକ୍ ହେଇଗଲା, ନିଶ୍ଚିତ ଭାବରେ ଇଟା ସରକାର ଜବାବ ଦେବାର କଥା। ଆଉ ଆମର ଯେନ୍ ଦେଶର ଯେନ୍ ଇଟା ଯେନ୍ ସୁରକ୍ଷା ବ୍ୟବସ୍ଥା ଅଛେ, ଯେନ୍ତା ପାର୍ଲାମେଣ୍ଟକେ ଯଦି ଆମର ସରକାର ସୁରକ୍ଷା ଦେଇ ନି ପାରୁଛେ ଠିକ୍ ଭାବରେ, ହେଲେ ଆମର ଦେଶର ସୁରକ୍ଷା କେନ୍ତା କରବେ କହିକିରି ଇଟା ମାନେ ନିଶ୍ଚିତ ଭାବରେ ମାନେ ବିଭିନ୍ନ ଦେଶ ବି ଭାବୁଥିବେ, ବିଭିନ୍ନ ଲୋକ ବି ଭାବୁଥିବେ, ନିଶ୍ଚିତ ଭାବରେ ବିଭିନ୍ନ ରାଜନୈତିକ ଦଲ ବି ପ୍ରଶ୍ନ ଉଠାବେ। ନିଶ୍ଚିତ ଭାବରେ ଆଜିର ଭିଡ଼ିଓ ଆପଣମାନକେ ଲାଗୁଥିବା ଯେ ଲୋକାଲ ଇସ୍ୟୁ ଛାଡ଼ିକରି କେ ନ୍ୟାସନାଲ ଇସ୍ୟୁ କାଁଜେ ଇଟା ବନଉଛେ। ନିଶ୍ଚିତ ଭାବରେ ଯେହେତୁ ଇଟା ଇ ଦେଶର ସୁରକ୍ଷା କଥା, ଆମର ପାର୍ଲାମେଣ୍ଟର ସୁରକ୍ଷା କଥା, ଆମର ଯେନ୍ ଶହ ଶହ ପାର୍ଲାମେଣ୍ଟାରିଆନ ଯେନ୍ ସେ ଭିତରେ ଆମର ପ୍ରତିନିଧିତ୍ୱ କରୁଛନ୍, ତାଙ୍କର ସୁରକ୍ଷାର କଥା। ନିଶ୍ଚିତ ଭାବରେ ଆମର ଦେଶର ସମସ୍ତ ପ୍ରତିନିଧି ସେନେ ଥିଲେ, ସେଥିର୍ଲାଗି ଯେନ୍ତା କି ଯାହା ଗୁଟେ କାଲ୍ ମୁଇଁ ସୋସିଆଲ ମିଡ଼ିଆ ହଉ କି ନ୍ୟୁଜ୍ ମାଧ୍ୟମରେ ଶୁଣୁଥିଲି ଯେ ଅନ୍ୟ ଦିନ ମାନକେ ମାନେ 300ନୁ 350 ସୁରକ୍ଷା କର୍ମୀ ସେନେ ନିୟୋଜିତ ଥିସନ୍, କିନ୍ତୁ ସେ ଦିନ ପ୍ରାୟ 100-150 ସୁରକ୍ଷା କର୍ମୀ ହିଁ ଥିଲେ। ସେଟାର ତ କାରଣ ଅଲଗା ଥାଇପାରେ, କାଣା ଥାଇପାରେ, ସରକାର ସେଟା ପଛେ ଯେତେବେଲେ ତାର ଯାଞ୍ଚ ହେବା ନିଶ୍ଚିତ ଭାବରେ ସାମ୍ନାକେ କଥା ଆସବା। କିନ୍ତୁ ଦେଖୁନ୍ ଯେ ମାନେ ସଂସଦ ଭବନ ଥି କିଏ ବି ଢୁକି ଯାଉଛେ, କିନ୍ତୁ ସରକାର ଏଟାକେ କେତେ ହାଲକା ଭାବେ ନଉଛନ୍, ଆପଣ ନିଶ୍ଚିତ ଭାବରେ ଜାନି ପାରୁଥିବେ। ଆଉ ମାନେ ଗଣମାଧ୍ୟମ ଯେନ୍ ପ୍ରଶ୍ନ ଉଠାବାର କଥା, ଜାତୀୟ ଗଣମାଧ୍ୟମ ହଉ କି ଆମର ରିଜନାଲ ଗଣମାଧ୍ୟମ ହଉ, ଯେନ୍ ମୁଖ୍ୟ ଯେନ୍ ପ୍ରଶ୍ନ କରବାର କଥା ସରକାରକେ ଯେ ଏତ୍କି ବଡ଼ ଢିଲାପନ ହେଲା କେନ୍ତା ସୁରକ୍ଷାରେ, ଆଉ ସେ ପ୍ରଶ୍ନଟା ନିଶ୍ଚିତ ଭାବରେ ସେମାନେ ନି ପଚରାବାର। ତାର ସାଙ୍ଗେ ସାଙ୍ଗେ ସେମାନେ ଯେନ୍ ଏଖେନର ଗୋଦି ମିଡ଼ିଆ ସେମାନେ କହୁଛନ୍ ଯେ ରାହୁଲ ଗାନ୍ଧୀ ଥିଲେ କାଁଜେ ସେମାନେ, ସେ ରାହୁଲ ଗାନ୍ଧୀ କାଁଜେ ସେ ଯେନ୍ ଉଦ୍ଧତକାରୀ ମାନକେ କାଁଜେ ନି ଧରଲେ, ସେ କାଁଜେ ନି ଧରଲେ। ଆରେ ଭାଇ, ବହୁତ ସାଂସଦ ଥିଲେ ସେ ଭିତରେ, କିନ୍ତୁ ସେ ସାଂସଦ ମାନେ ସମସ୍ତେ ଥୋଡ଼ି ଧରଲେ, କେତେ ଲୋକ ଧରଲେ, କିନ୍ତୁ କିଏ ନି ଧରଲା, କାଁଜେ ନି ଧରଲା? କିନ୍ତୁ ଇନେ ପ୍ରଶ୍ନ ଉଠୁଛେ, ସରକାର ପ୍ରଶ୍ନର ଉତ୍ତର ଦେବାର କଥା, ସୁରକ୍ଷା କର୍ମୀ ମାନେ ଉତ୍ତର ଦେବାର କଥା ଯେ ଜଣେ ଦର୍ଶକ ଗ୍ୟାଲେରୀନୁ ଡେଗି ଦେଲା ଆଉ ଭିତରେ ଆସିକରି ଉଦ୍ଧତପନ ଦେଖଉଥିଲା, ସେତେବେଳେ ସୁରକ୍ଷା କର୍ମୀ ମାନେ କେନେ ଥିଲେ? ତାର ଜବାବ ସରକାର ଦେବାର କଥା, ସୁରକ୍ଷା କର୍ମୀ ଦେବାର କଥା ନିଶ୍ଚିତ ଭାବରେ। ଆଉ ଏଇଟା ସରକାର କହୁଛନ୍ ଯେ ସେକ୍ରେଟେରିଏଟ୍, ପାର୍ଲାମେଣ୍ଟର ସେକ୍ରେଟେରିଏଟ୍ ତାର ଜବାବ ଦେବା କହିକିରି, କିନ୍ତୁ ସରକାର ଯିଏ ପୀଠାସୀନ ଅଛେ, ଯିଏ ସରକାର ନିଶ୍ଚିତ ଭାବରେ ଯିଏ ସରକାରରେ ଅଛନ୍, ସେ ଦଲ ହିଁ ନିଶ୍ଚିତ ଭାବରେ ତାର ଉତ୍ତର ଦେବାର କଥା। ଆପଣ ଦେଖୁନ୍, ସୁରକ୍ଷାକେ କେତେ ଗମ୍ଭୀର ସହ ନଉଛେ ସରକାର। ଆପଣ ଦେଖୁନ୍, ଗୁଟେ ସଂସଦୀୟ ସୁରକ୍ଷା କମିଟି ଥିସି, ଯିଏ କି ଜବାବଦେହି ବି ଆଏ ଇନଡାଇରେକ୍ଟଲି ଆପଣଙ୍କର ସଂସଦର ସୁରକ୍ଷା ଲାଗି, କିନ୍ତୁ ସେ କମିଟି 5 ବରଷ ହେଲାନ ତାକେ ନିୟୋଜିତ କରା ନି ଯାଇ, ସେ କମିଟି ବନା ହିଁ ନି ଯାଇ। 5 ବରଷ ହେଲାନ ସଂସଦୀୟ ସୁରକ୍ଷା କମିଟି ତିଆରି କରା ନାଇଁ ଯାଇ। ତାର ଉପରେ ଦେଖୁନ୍, ଆପଣ ଦେଖୁନ୍, ଆମର ବରଷ ବରଷ ହେଇଗଲାନ, ଏଖେନ୍ ଆମର ଲୋକସଭାରେ ଉପାଧ୍ୟକ୍ଷ ନିନ, ମାନେ ଉପବାଚସ୍ପତି ନିନ। ଇଟା ଦେଖୁନ୍, ହେଲେ ବି ଆମର ଦେଶ ଚାଲୁଛେ, ମଦର ଅଫ୍ ଡେମୋକ୍ରେସି ଆମେ ଯାହାକେ କହୁଛୁଁ, ଆମର ପାର୍ଲାମେଣ୍ଟରେ ଉପବାଚସ୍ପତି ନିନ। କାରଣ ଇଟା ଯେ ଉପବାଚସ୍ପତି ପଦଟା ଆପଣକେ ବିରୋଧୀ ଦଲକେ ଦେଇ ପଡ଼ବା। ସରକାର ତାଙ୍କର ମନୋପୋଲି ଲାଗି ଉପବାଚସ୍ପତି ପଦକେ ଆଜି ଯାଏ ରିକ୍ତ ରଖିଛନ୍। ଆଉ ଯେନ୍ ସୁରକ୍ଷା କମିଟି କହୁଛେଁ, ସଂସଦୀୟ ସୁରକ୍ଷା କମିଟି, ସେଟା ବି ଏଖେନ୍ ଯାଏ ସରକାର ତିଆରି ନି କରି। ଦେଖୁନ୍, ଇ ପ୍ରକାର କେନ୍ତା ଦେଶ ଚାଲୁଛେ। ତାର ସାଙ୍ଗେ ସାଙ୍ଗେ ଇଟା କାଁଜେ ମୁଇଁ ଲୋକାଲ ଇସ୍ୟୁ ଆଏ କହୁଛେଁ, ଆଉ କାଁଜେ ବିରୋଧୀ ଦଲ ମାନକେ ବି ଇନେ ଉତ୍ତରଦାୟୀ କାଁଜେ କରୁଛେଁ ଦର୍ଶକ ବନ୍ଧୁ। ବିରୋଧୀ ଦଲ ମାନେ ଦେଖୁନ୍, ନିଶ୍ଚିତ ଭାବରେ ଏଖେନ୍ ବିରୋଧୀ ଦଲ ମାନେ ରାଜରାସ୍ତାରେ ଉତରବାର କଥା, ସରକାରକେ ପ୍ରଶ୍ନ କରବାର କଥା। ଆମର ଯେନ୍ ଏଖେନ୍ ଲୋକାଲରେ କହି ଯଦି ଯିମା ହେଲେ ବିଭିନ୍ନ ବିରୋଧୀ ଦଲ ଅଛନ୍, ଆପଣ ବିଜେଡି ନେଇଯାଉନ୍ କି କଂଗ୍ରେସ ନେଇଯାଉନ୍, ତ ଅନ୍ୟାନ୍ୟ ଦଲ୍ ବି ଅଛନ୍, ସେମାନେ ରାଜରାସ୍ତାରେ ଉହ୍ଲାବାର୍ କଥା। ଆଉ ନିଶ୍ଚିତ ଭାବରେ ସରକାରକେ ମାନେ ଗଲି କନ୍ଧିନୁ ପ୍ରଶ୍ନ ପଚରାବାର କଥା, ବିଭିନ୍ନ ରାଜନୈତିକ ଦଲ୍ ମାନେ, ବିରୋଧୀ ଦଲ୍‌ରେ ଯେନ୍‌ମାନେ ଅଛନ୍ ଯେ ଇ ପ୍ରକାର ସୁରକ୍ଷାରେ ଚୁକ୍ କାଁଜେ ହେଲା କହିକିରି। ନିଶ୍ଚିତ ଭାବରେ ଇଟା ଗାଁନୁ ଗାଁକେ ପହୁଞ୍ଚାବାର କଥା, ଆଉ ଲୋକମାନେ ବି ଜାନବାର କଥା ଯେ ଏତ୍କି ବଡ଼ ଘଟଣା ଘଟିଛେ ଆମର୍ ଦେଶରେ କହିକିରି। ଇଟା କୌଣସି ଛୋଟ ମୋଟ କଥା ନୁହେଁ ଦର୍ଶକ ବନ୍ଧୁ। ହେଥିଲାଗି ଇ ଭିଡିଓ ଯଦି ଆମର୍ ଲୋକାଲରେ ବି ଯେନ୍ ବିରୋଧୀ ଦଲ୍‌ର, ଯେନ୍ ରାଜନୈତିକ ଦଲ୍‌ର ନେତାମାନେ, ଲୋକମାନେ ଅଛନ୍, ସେମାନେ ଦେଖୁନ୍, ତାଙ୍କର୍ ଲାଗି ବି ଇଟା ଗୁଟେ ଝଟକା ଯେ ଇ ପ୍ରକାର କଥା ହେଇଛେ କହିକିରି। ହେଥିଲାଗି ସେମାନେ ବି ଆଗାମୀ ଦିନରେ ସରକାରକେ ଅଭିଯୋଗ କରବେ ଆଉ ଜ୍ଞାପନ ଦେବେ ଜିଲ୍ଲାପାଳ ମାଧ୍ୟମରେ ଯେ ଆଗାମୀ ଦିନରେ ଇ ପ୍ରକାର ନି ହୋ, ସରକାର ତାର୍ ଲାଗି କଡ଼ା ପଦକ୍ଷେପ ଉଠଉ କହିକିରି। ଦେଖୁନ୍, ଇଟା ଲୋକାଲ ଲୋକ୍ ସାଙ୍ଗେ ଜଡ଼ିତ ଆଏ, ନିଶ୍ଚିତ ଭାବରେ ଭାରତର ସମସ୍ତ ନାଗରିକ ସାଙ୍ଗେ ଜଡ଼ିତ ଆଏ। ହେଥିର୍ଲାଗି ଆମେ ବି ଜାନବାର୍ କଥା, ଆମର୍ ଲୋକ୍ ବି ଜାନବାର୍ କଥା, ଆମର୍ ସୁନ୍ଦରଗଡ଼ର ଲୋକ୍ ବି ଜାନବାର୍ କଥା। ହେଥିର୍ଲାଗି ସିଧା ଆଉ ସରଳ ଭାଷାରେ ମୁଇଁ ଆପଣମାନଙ୍କର ଲାଗି ଇ ଆଜିର୍ ପ୍ରସଙ୍ଗଟା ନେଇକିରି ଆଇଲି ଯେ କୋଟି କୋଟି ଟଙ୍କା ବ୍ୟୟରେ ନିର୍ମାଣ ହେଉଛେ ଯଦି ନୂତନ ସଂସଦ ଭବନ, ହେଲେ ତାର୍ ସୁରକ୍ଷା ବ୍ୟବସ୍ଥା ଦେଖୁନ୍। ନିଶ୍ଚିତ ଭାବରେ ଆଗାମୀ ଦିନରେ ସୁରକ୍ଷା ବ୍ୟବସ୍ଥାକେ ଆହୁରି କଡ଼ା କରାଯିବା ଆଉ ଇ ପ୍ରକାର ଘଟଣା ମାନେ ଭବିଷ୍ୟତରେ ଆଉ ଦେଖା ନି ଯାଏ କହିକିରି ମୁଇଁ ଭାବୁଛେଁ ଦର୍ଶକ ବନ୍ଧୁ। କିନ୍ତୁ ଇଥିର୍ ଲାଗି ବିରୋଧୀ ଦଲମାନେ ବି ସଜାଗ ରହବାର୍ କଥା, ସରକାର ଉପରେ ଅଙ୍କୁଶ କସବାର୍ କଥା, ସରକାରକେ ଜବାବଦାହି କରବାର୍ କଥା। ହୁଏତ ବିରୋଧୀ ଦଲ କମ୍ ଥାଇପାରନ୍, ସଂସଦର ପ୍ରତିନିଧିତ୍ୱ କମ୍ ଥାଇପାରନ୍, କିନ୍ତୁ ଆପଣ ଦେଖୁନ୍, ଦେଶରେ ତ ବିରୋଧୀ ଦଲ ଅଛନ୍ ସମସ୍ତେ। ନିଶ୍ଚିତ ଭାବରେ ଇତାର୍ ଲାଗି ଦେଶ ସାରା ଆନ୍ଦୋଳନ ହେବାର୍ କଥା ଯେ ଆଗାମୀ ଦିନରେ ଇ ପ୍ରକାର ନି ହଉ କହିକିରି। 2024ରେ ଇଲେକ୍ସନ୍ ଅଛେ, ଯଦି ବିରୋଧୀ ଦଲ ଚାହୁଁଛନ୍ ଯେ ସରକାରକେ ଅଙ୍କୁଶ କସାଯାଉ, ହେଲେ ନିଶ୍ଚିତ ଭାବରେ ସେମାନେ ଆଗାମୀ ଦିନରେ ତାଙ୍କର ପ୍ରଚେଷ୍ଟା ବଢ଼େଇ ପଡ଼ବା, ତାଙ୍କର ଲାଗି ଚେଷ୍ଟା କରି ପଡ଼ବା ଯେ ଆଗାମୀ ଦିନରେ ଇ ପ୍ରକାର ନି ହଉ କହିକିରି ସରକାର ଜବାବଦେହି ହଉ। ଆଉ ଆଗାମୀ ଦିନରେ ଇ କଥା ସବୁକେ ସାମ୍ନାକେ ଆନି ପଡ଼ବା ଲୋକମାନଙ୍କର ସାମ୍ନାଥି। ନିଶ୍ଚିତ ଭାବରେ ଇଟା ବହୁତ ମାନେ ହାସ୍ୟାସ୍ପଦ କଥା ଏ ଯେ ରାଜନୈତିକ ଦଲମାନକେ କାଣା କରବେ କହିକିରି ମୁଇଁ କହୁଛେଁ। ନିଶ୍ଚିତ ଭାବରେ ରାଜନୈତିକ ଦଲମାନଙ୍କର ଲାଗି ଗୋଟେ ଶିକ୍ଷା ଯେ ରାଜନୈତିକ ଦଲକେ ବି ପ୍ରଶ୍ନ ଅଛେ ଯେ କାଁଜେ ସେମାନେ ଏଖେନ୍ ଯାଏ ଚୁପ୍ ରହିଛନ୍ ଆଉ ବିଭିନ୍ନ ମୁଦ୍ଦାରେ ବି ସେମାନେ ଚୁପ୍ ରହିଛନ୍ ଆଉ ମୁହୁଁ ନି ଖୋଲବାର୍। ସେମାନେ ନିଶ୍ଚିତ ଭାବରେ ରାଜରାସ୍ତାକେ ଆଗାମୀ ଦିନରେ ଓହ୍ଲାବେ କହିକିରି ମୋର୍ ଆଶା ଅଛେ। ଆଉ ସରକାରନୁ ଆଶା ଅଛେ ଯେ ଆଗାମୀ ଦିନରେ ସଂସଦର ସୁରକ୍ଷା ବ୍ୟବସ୍ଥା କଡ଼ାକଡ଼ି ହେବା କହିକିରି। ଏତ୍କି କହିବି ଦର୍ଶକ ବନ୍ଧୁ। ଆଉ ଯିବାର ଆଗରୁ ଗୁଟେ କଥା କହିବି ଯେ ଯେନ୍ ମୋର୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ତାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆର୍ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆପଣ ବିଭିନ୍ନ ଖବର ପାଇବେ। ସେଟା ଆମର ଲୋକାଲ ମୁଦ୍ଦା ହଉ କି ରାଜ୍ୟସ୍ତରୀୟ ମୁଦ୍ଦା ହଉ କି ଆପଣଙ୍କର ନ୍ୟାସନାଲ ଜାତୀୟ ସ୍ତରୀୟ ମୁଦ୍ଦା ହଉ, ନିଶ୍ଚିତ ଭାବରେ ଆପଣଙ୍କ ସାମ୍ନାଥି ନେଇକିରି ଆଇବି। କିଏ ଲୋକ୍ ଦେଖୁନ୍ କି ନି ଦେଖୁନ୍, ମୋର୍ କାମ ମୁଇଁ ନିଶ୍ଚିତ ଭାବରେ କରବି। ଆଉ ମୋର୍ ଯେନ୍ ଭିଡିଓ ଅଛେ ସେଟାକେ ନିଶ୍ଚିତ ଭାବରେ ଆପଣକେ ଭଲ୍ ଲାଗଲେ ଏଟାକେ ଫେସବୁକରେ ବି ସେୟାର କରୁନ୍, ଆଉ ଯେନ୍ ୟୁଟ୍ୟୁବ୍ ଲିଙ୍କକେ ବହୁତ ମାତ୍ରାରେ ସେୟାର କରୁନ୍। ଯିବାର ଆଗରୁ ଆଉ ଗୁଟେ କଥା କହିବି ଯେ ଗୁଟେ ଦର୍ଶକ, ଯିଏ ମତେ ଫଲୋ କରୁଛନ୍, ମେ ବି ସେ ଗୁଟେ କମେଣ୍ଟ କରିଥିଲେ, ତାଙ୍କର ସଜେସନ୍ ଦେଇଥିଲେ ଯେ ବହୁତ କମ୍ ଶବ୍ଦ ଥି ଯଦି ଆପଣ କହେବେ, ଉଲ୍ଲେଖ କରବେ, ହେଲେ ବହୁତ ବଢ଼ିଆ ହେବା କହିକିରି। ନିଶ୍ଚିତ ଭାବରେ ଯେନ୍ ବି ସଜେସନ୍ ଦେଇଛନ୍ ତାଙ୍କେ ମୁଇଁ ସ୍ୱାଗତ କରୁଛେଁ ତାଙ୍କର ସଜେସନ୍‌କେ, ଆଉ ତାଙ୍କେ ବି ବହୁତ ବହୁତ ଧନ୍ୟବାଦ ଦଉଛେଁ ଯେ ସେ କମେଣ୍ଟ ମାଧ୍ୟମରେ ତାଙ୍କର ସଜେସନ୍ ଦେଲେ। କିନ୍ତୁ ମୁଇଁ ଇନେ କହିକେ ଚାହୁଁଛେଁ ଦର୍ଶକ ବନ୍ଧୁ, ଆଗାମୀ ଦିନରେ ଆପଣ ଯେନ୍ତା ଚାହୁଁଛନ୍ ଯେ ଆହୁରି ଆପଣକେ ଯଦି ଇଟା ଭଲ୍ ନି ଲାଗ୍ବା, ଆହୁରି ଯଦି ଭଲ୍ ଲାଗ୍ବା କହିକିରି ମୁଇଁ ଚେଷ୍ଟା କରବି। ଆଉ ମୁଇଁ ପାରୁ ପର୍ଯ୍ୟନ୍ତ ମୋର୍ କ୍ଷମତା ହିସାବରେ, ମୋର୍ ସାମର୍ଥ୍ୟ ହିସାବରେ ଆପଣଙ୍କର ଲାଗି ସୂଚନା ନେଇକିରି ଆଇବି। ହୁଏତ କେତେବେଲେ ଆପଣକେ ବୋରିଂ ଲାଗିପାରେ, କିନ୍ତୁ ସୂଚନାଟା ନିଶ୍ଚିତ ଭାବରେ ଆପଣଙ୍କର ଲାଗି କାମ ଦେବା। ହେଥିର୍ ଲାଗି ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ଆଉ ଥରେ କହିବି ଯିବାର ଆଗରୁ ଯେ ମୋର୍ ଯେନ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ତାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଦେବେନ୍ଦ୍ର କୁମାର ଭିତରିଆ, ସୁନ୍ଦରଗଡ଼ନୁ।